ଏପିସୋଡ 5ରେ ଦେଖଲା ଯେ ଟାଇଲର ମେମୋରି କି ୟୁଜ୍ କରିକି ଡଙ୍କନର ମେମୋରିକେ ଆନସି ଆଉ କିଞ୍ଜି, ଗେବ୍ ଆଉ ଇଡେନର ଅସଲିୟତ ଜାନି ପକାସି। ଏପିସୋଡ 5ର ଲାଷ୍ଟରେ ଗେବ୍ କି ହାଉସ୍‌କେ ଆସିଥିସି ଆଉ ଏପିସୋଡ 5ଟା ସରିଯିସି। ଏପିସୋଡ 6 ଡାଇରେକ୍ଟ ସେହି ଜାଗାରୁ ଷ୍ଟାର୍ଟ ହେସି। ସଭେ ଗେବ୍‌ର ଅସଲିୟତ ଜାନି ପକେଇଥିସନ୍ ଆଉ ଗେବ୍‌କେ ଠକସନ୍ କି ଡଙ୍କନକେ କିଛି ୟାଦ ନି ଆସଲା କହିକରି। ଯଦି ଗେବ୍ ମାନେ ଡଚ୍ ଜାନିଯିବା ବେଲେ ବହୁତେ ଅସୁବିଧା କରବା କହିକରି ସେ ଜିନିଷଟା କରିଥିସନ୍। ଗେବ୍ ଗଲା ପରେ ସଭେ ସେନୁ କଥା ହେସନ୍ ଆଉ ଇ ଟାଇମ୍‌ରେ ବଡି ବି ପହଞ୍ଚି ଯିସି ରୁଫସ୍‌ନୁ ସବୁ କଥାଟା ଜାନଲା ପରେ, ଆଉ ଦୁଇଟା ଡଚ୍ ଥିବାର କଥା କହେସି, ଯେନ୍ଟା ଶୁନିକରି ସଭେ ଶକ୍ ହେଇଯିସନ୍। କାଏଁଯେ କି ସେହି ରାତି ସେନେ ଏଲି ନ ଏକଲା ଥିସି ଆଉ ଡଚ୍ ପାଖେ ଆଇଡେଣ୍ଟିଟି କି ବି ଥିସି, ତ ସେ ଏଲିକେ ଚେଞ୍ଜ କରିଦେଇଥିଲା ଆଉ ସଭେ ଏଲିକେ ବ୍ଲାକ୍ ଡୋରରେ ଫିକି ଦେଇଥିସନ୍, ମାନେ ମାରିଦେଲେ ବୋଲି ଭାବସନ୍ ଆଉ ଗିଲ୍ଟି ଫିଲ୍ କରୁଥିସନ୍। ଏବେ ସବକର୍ ମୁଡ଼େ ଇଟା କ୍ୱେଶ୍ଚନ ଆଏସି ଯେ ଇ ସବୁ ଜିନିଷ ମାନେ ଡଚ୍ କାଁଜେ କରୁଛେ, କାଣା ଦରକାର ତାହାକେ? ସେନୁ ଜାନସନ୍ କି ଗେବ୍‌କେ ଗୁଟେ କି ବନାବାର ଅଛେ ଆଉ ଡଙ୍କନର ସେଥି ଦରକାର ପଡୁଥିସି, ଲେକିନ୍ ତାପନେ ତ ଠକି ଦେଇଥିସନ୍ କି ଡଙ୍କନର ମେମୋରି ନୁହେଁ ଆସେ କହିକରି, ଆଉ ସେହି ଜିନିଷଟା କଣ୍ଟିନ୍ୟୁ ରଖବାର୍‌କେ ଭାବସନ୍ ଆଗକେ କିଛି ପ୍ଲାନ୍ ନି କରବାର୍ ତକ୍। ଲକ୍ ଆଣ୍ଡ କିରେ ନୂଆ ଏପିସୋଡ ମାନେ ନୂଆ କି, କି ହାଉସ୍‌ରେ ନୂଆ ଦିନର ଷ୍ଟାର୍ଟ ହେସି। ଗଲା ରାତି ଯେନ୍ ନୀନା ଆଉ ଜସ୍ ଭିତରେ ଇଣ୍ଟିମେଟ୍ ସିନ୍ ହେଇଥିସି, ସେଥିର୍ଲାଗି ନୀନା ବହୁତ ଖୁସ୍ ଥିସି ଆଉ ତାର୍ କାମ ବାବଦରେ କଲେଜ ଥିଏଟର ପଲାସି ଡଙ୍କନ ଆଉ ବଡିକେ ସାଙ୍ଗେ ଛାଡ଼ିକରି। ଯେନ୍ତା କି କହୁଥିଲି ଟିକେ ଆଗରୁ, ନୂଆ ଏପିସୋଡ ମାନେ ନୂଆ କି, ତ ହେନ୍ତା ଦୁହିଟାକେ ଫୁସଫୁସାହଟ ଶୁନାସି ନୂଆ କିର, ଆଉ ତାଙ୍କେ ଗୁଟେ ନୂଆ କିଟେ ମିଲସି, ଯେନ୍ଥିର୍ ବିଷୟରେ ନା ଡଙ୍କନକେ ଜଣାଥିସି, ନା ବଡିକେ କିଛି ଜଣାଥିସି। ଗେବ୍‌କେ ଟେନସନ୍ ହଉଥିସି, କାଁଜେ କି ଡଙ୍କନକେ କିଛି ୟାଦ ନି ଆସି ବୋଲି ସଭେ କହିଥିସନ୍, ଆଉ ଡଙ୍କନ ନ ଏକଲା ମେଜିକାଲ କି ବନେଇ ପାରୁଥିସି। ଜସ୍‌ନୁ ଗେବ୍ ୱିସ୍ପରିଂ ଆୟନକେ ତ ଚୁରେଇ ନେଇଯାଇଥିସି ନ, ଯେନ୍ଟାକେ ଜସ୍ ଖୋଜୁଥିସି ଆଉ କଲେଜରେ ବି କହେସି। ଇଡେନର ମା ଇଡେନ ସାଙ୍ଗେ ଭେଟ୍ ହେବାର୍‌କେ ଆସିଥିସି, ଯେନ୍ଟା ଇଡେନକେ ଭଲ୍ ନି ଲାଗୁଥାଏ। ୱିଣ୍ଟର ଫେଷ୍ଟ ଥିସି, ତ ଯଦି ସଭେ ନି ଯିବେ ବେଲେ ଭାଇଲ୍ ଗେବ୍‌କେ ଡାଉଟ୍ ହେଇଯିବା କହିକରି ସଭେ ଯିସନ୍। ଆଉ କେହି କିଛି ନି ଜାନଲା ଲେଖେ ଆକ୍ଟ କରସନ୍। କିଞ୍ଜି ଗୁଟେ ଟାଟୁ ଷ୍ଟୋରରେ କାମ କରୁଥିସି, ଯେନ୍‌କେ ଗେବ୍ ଆଇସି ଆଉ କଥା ଲାଗଲା ଭିତରେ ଡଙ୍କନ ବିଷୟରେ ଜାନବାର୍‌କେ ଟ୍ରାଏ କରସି, ବାକି କିଞ୍ଜି ତାକେ କିଛି ବି ନି କହେ। ଟାଇଲର ଜ୍ୟାକି ସାଙ୍ଗେ ଭେଟ୍ ହେସି ଆଉ ତାକେ ଗୁଟେ ଜିନିଷଟେ ଦେଖାବାର୍‌କେ ନେଇଯିସି। ଡଙ୍କନକେ ଯେନ୍ ନୂଆ କିଟା ମିଲିଥିସି, ସେଟା ଏରିନ୍‌କେ ଦେଖାସି, ଭାଇଲ୍ କିଛି ଜାନିଥିବା କି ବିଷୟରେ କହିକିରି। ବାକି ଏରିନ୍ ବି ମୁଇଁ କିଛି ନି ଜାନେ କହେସି। ଗେବ୍ ଟାଟୁ ବନେଇ ହେଲା ଟାଇମ୍‌ରେ ଆଉ ଥରେ ଟ୍ରାଏ କରସି କିଞ୍ଜିନୁ ଡଙ୍କନ ବିଷୟରେ ଜାନବାର୍ ଲାଗି, ବାକି କିଞ୍ଜି କଥାକେ ଆଭଏଡ୍ କରବାର୍ ଲାଗି ଅଲଗା କିଛି କଥା କହିକେ କହେସି। ଟାଇଲର ଜ୍ୟାକିକେ ମେମୋରି କି ୟୁଜ୍ କରବାର୍ ଲାଗି କନଭିନ୍ସ କରୁସି ଆଉ ତାକେ ଫାୟାର କିର ୟୁଜ୍ କରିକି ଦେଖାସି ଯେ ମ୍ୟାଜିକଟା କେତେ ସୁନ୍ଦର ହେଇପାରବା ଯଦି ସେ ହଁ କହେବା ବେଲେ। ଲେକିନ୍ ଜ୍ୟାକି ମନା କରିଦେସି ମେମୋରି କି ୟୁଜ୍ କରବାର୍ ଲାଗି। ଆଉ ଯେନ୍ତା କି ଏଡଲ୍ଟ ମାନେ ମ୍ୟାଜିକ ୟାଦ ରଖି ନି ପାରନ୍, ତ ଯାହା କିଛି ବି ଟିକେ ଆଗରୁ ଦେଖିଥିସି ସବୁ ପାସରି ଦେସି। ତାର୍ ପରେ ଯେହେତୁ ଦୁହି ଜଣଙ୍କର ଇଟା ଲାଷ୍ଟ ୱିଣ୍ଟର ଫେଷ୍ଟ ଥିସି, ତ ଦୁହେଁ ଏନ୍ଜୟ କରବାର୍ ଲାଗି ପଲାସନ୍। ଡଙ୍କନ ଯେତେବେଲେ ଏରିନ୍‌କେ ନୂଆ କି ବିଷୟରେ ପଚରିଥିସି, ତ ଏରିନ୍ କିଛି ନି ଜାନି କହିକରି କହିଥିସି। ଲେକିନ୍ ଏରିନ୍‌କେ ଜଣାଥିସି କି ସେ କି ଦ୍ୱାରା କାଣା ହେସି, ଆଉ ସେଥିର୍ ଲାଗି ସେ ଗୁଟେ ବଡ଼ଟେ ତାଲା ଖୋଜୁଥିସି କିକେ ୟୁଜ୍ କରବାର୍ ଲାଗି। ଯେନ୍ତା କି ୱିଣ୍ଟର ଫେଷ୍ଟକେ ଆସବାର୍ ପହଲାନୁ ସଭେ ଡିସାଇଡ୍ କରିଥିସନ୍ ଯେ କାହାକେ ବି କିଛି ନି କହେବାର୍ ଲାଗି। ତ ବଡିକେ ଜିମି ପଚରୁଥିସି କାଣା ହେଇଛେ କହିକରି 7 ଫୁଟ, ଆଉ ବଡି ତାକେ କିଛି ନି କହୁଥାଏ। ତ ଜିମି କାଣା କରସି, ବଡିର ବ୍ୟାଗ୍‌କେ ନେଇଯିସି, ଯେନ୍ତି ବଡିର ମୋବାଇଲ ବି ଥିସି, ଆଉ ମେଜ୍ ଭିତରକେ ପଲାସି, ଆଉ ତାର୍ ପଛେ ପଛେ ବଡି ବି ଯିସି। ୱିଣ୍ଟର ଫେଷ୍ଟରେ ଜସ୍ ଆଉ ନୀନା ସାଙ୍ଗେ ଥିସନ୍, ଆଉ ଜସ୍‌କେ ତାର୍ ୱିସ୍ପରିଂ ଆୟନ୍ ରିଲେଟେଡ୍ ଗୁଟେ ମେଲ୍‌ଟେ ଆଏସି କି ମୁଇଁ ଜାନିଛେଁ କିଏ ନେଇଛେ କହିକରି, ଆଉ ହଡ଼ବଡ଼ିରେ ଜସ୍ ସେନୁ ନୀନାକେ ଛାଡ଼ିକରି ପଲାସି। ଏରିନ୍ ସେ କି ଆଉ ଲକ୍‌କେ ନେଇକରି ପଲାସି, ଆଉ ଗଲା ବେଲେ ଡଙ୍କନ ଲାଗି ଗୁଟେ ଲେଟରଟେ ଛାଡ଼ି ଦେଇଥିସି। ଏକ୍ଚୁଆଲି ଏରିନ୍ ଥିସି ସବୁ କି ମାନକର୍ ଲାଷ୍ଟ ରକ୍ଷକ, ଆଉ ସଭେ ଇ ଜିନିଷଟା ସାଙ୍ଗେ ଷ୍ଟାର୍ଟ କରିଥିଲେ ହେଲେ ବି ଏରିନ୍‌କେ ଲାଗ୍ସି କି ଡଚ୍‌କେ ସମାପ୍ତ କରବାର୍ ରେସ୍ପନ୍ସିବିଲିଟିଟା ତାର୍ ଆଏ, ଆଉ ଇ ଜିନିଷଟା ସେ ଲେଟରରେ ଲେଖି ଦେଇଥିସି, ଯେନ୍ଟା ଡଙ୍କନ ପଢ଼ିକରି ତୁରନ୍ତ ୱିଣ୍ଟର ଫେଷ୍ଟକେ ପହଞ୍ଚି ଯିସି, ଯେନ୍ଟା ଇଡେନ୍ ଦେଖିକରି ଗେବ୍‌କେ କିଞ୍ଜି ତତେ ଠକିଦେଲା ଆଉ ଡଙ୍କନ ୱିଣ୍ଟର ଫେଷ୍ଟକେ ଆସିଛେ ବୋଲି ମେସେଜ କରିଦେସି। ଆଉ ଗେବ୍ କିଞ୍ଜି ସାଙ୍ଗେ ଥିସିଟା ମେସେଜ ପଢ଼ଲା ପରେ ତୁରନ୍ତ ସେନୁ ଗାୟବ ହେଇଯିସି। କିଞ୍ଜିକେ ଡାଉଟ୍ ହେସି ଗେବ୍ ହେନ୍ତା ହଠାତ୍ ପଲାସି ଯେ, ଆଉ ଟେଲର ସାଙ୍ଗେ କଥା ହେସି, ଆଉ ଦୁହେଁ ବଡିକେ ଖୁଜବାର୍‌କେ ଯିସନ୍, ଆଉ ବଡିର ଲୋକେସନଟା ମେଜ୍ ଆଡ଼େ ଦେଖୁଥିସି। ଏରିନ୍‌କେ ଖୁଜବାର୍ ଲାଗି ଡଙ୍କନ ମେଜ୍ ଭିତରକେ ଢୁକି ଯିସି। ଗେବ୍ ଆଉ ଇଡେନ୍ ଡଙ୍କନକେ ଧରବାର୍ ଲାଗି ମେଜ୍‌କେ ଢୁକି ଯିସନ୍। ଇଡେନ୍‌କେ ଏରିନ୍ ଦେଖସି ଆଉ ସେ ବି ମେଜ୍ ଭିତରକେ ଏଣ୍ଟ୍ରି କରସି ଲକ୍ ଆଉ କି ସାଙ୍ଗେ। ବଡିକେ ଖୁଜବାର୍ ଲାଗି କିଞ୍ଜି ଆଉ ଟେଲର ବି ମେଜ୍ ଭିତରକେ ଢୁକିଥିସନ୍। ଆଉ ମେଜ୍ ଭିତରେ ବହୁତ ଖୁଜଲା ପରେ ସେନୁ ବଡିକେ ପାଏସନ୍। ଇ ଟାଇମ୍‌ରେ ଏରିନ୍ ଗେବ୍‌କେ ଭେଟି ପକାସି ଆଉ ସେ ଲକ୍ ଆଉ କିର ୟୁଜ୍ କରସି। ସେ ଲକ୍‌ନୁ ଚେନ୍ ବାହାରସି ଯେନ୍ଟା ଗେବ୍‌କେ ପୁରା ବାନ୍ଧି ଦେସି। ବାକି ମେନ୍ ଟାଇମ୍‌ରେ ଇଡେନ୍ ଏରିନ୍‌କେ ଫାଇଟ୍‌ଟେ ମାରିକି ବେହୋଶ କରିଦେସି ଆଉ ଗେବ୍‌କେ ବଞ୍ଚେଇ ପକାସି। ଡଙ୍କନ ଏରିନ୍‌କେ ଖୋଜୁଥିସି, ବାକି ଟାଇଲର ଆଉ କିଞ୍ଜିକେ ପାଇଯିସି, ଯେନ୍ଟା ଦେଖିକରି ଟାଇଲର ଆଉ କିଞ୍ଜି ଶକ୍ ହେଇଯିସନ୍। ଡଙ୍କନ ଏରିନ୍‌ର କଥା କହେସି କି ସେ ଡଜ୍‌ର ପଛେ ପଛେ ଯାଇଛେ ଆଉ ଯେନ୍ତା ହେଲେ ତାକେ ଖୁଜବାର୍‌କେ ପଡ଼ବା। ଲେକିନ୍ ଡଜ୍ ଏରିନ୍‌କେ ମାରିଦେସି ଆଉ ସେନୁ ସଭେ ଏରିନ୍‌କେ ପାଏସନ୍, ବାକି ହେତେ ବେଲକେ ବହୁତ ଲେଟ୍ ହେଇଯାଇଥିସି ନ ଆଉ ଏରିନ୍ ମରିଯିସି। ଘର୍ ଆସ୍ଲା ପରେ ସବକର୍ ଭିତରେ ଏରିନ୍‌କେ ନେଇକରି ଦୁଃଖର ମାହୋଲ ଥିସି। ଡଙ୍କନ ସେନୁ କହେସି ଯେ ଏରିନ୍‌ର ଲାଷ୍ଟ ରକ୍ଷକ ବଞ୍ଚିଥିଲା, ଯେନ୍ଥିର୍ ଲାଗି ସେ ଏନ୍ତା କରଲା। ଆଉ ଏବେ ଏରିନ୍ ଗଲା ପରେ ସବୁ ଜିନିଷଟା ତାଙ୍କର୍ ହାତେ ରହେଲା ବୋଲି କିଞ୍ଜି କହେସି। ଆଉ ଗୁଟେ ସାଇଡ୍‌ରେ ଗେବ୍ ଆଉ ଇଡେନ୍ ଭାଏଲ୍ ତାଙ୍କର୍ ଆଇଡେଣ୍ଟିଟି ରିଭିଲ୍ ହେଇଗଲା ଭାବିକି ଟେନସନ୍ ହେଉଥିସନ୍, କାଏଁଯେ କି ଏରିନ୍ ଜାନିଥିଲା ତ ବାକି ମାନେ ବି ନି ଜାନିଥିବେ ବୋଲି କାଁ ଗ୍ୟାରେଣ୍ଟି ଅଛେ? ଠିକ୍ ଇ ଟାଇମ୍‌ରେ କିଞ୍ଜିର କଲ୍ ଆଇସି ଗେବ୍‌କେ ଆଉ ଡଙ୍କନର ମେମୋରି ପଲେଇ ଆସ୍ଲା ବୋଲି କହେସି, ଯେନ୍ଟା ଶୁନିକିରି ଗେବ୍ ବହୁତ ଖୁସ୍ ହେସି ଆଉ ସକାଲେ ଡଙ୍କନକେ ଦେଖିଯିବି କହେସି ଆଉ କିଞ୍ଜି ବି ତାକେ ସକାଲେ ଆସ୍ବାର୍‌କେ କହେସି। ଆଗ୍‌କେ କାଣା ହେବା ଜାନବାର୍ ଲାଗି ମୋର୍ ଇ ଛୋଟିଆ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିକି ରଖିଥ ଆଉ ଭିଡିଓ ଭଲ୍ ଲାଗଲା ବେଲେ ଗୁଟେ ଲାଇକ୍ ଆଉ ନିଜର ଓପିନିଅନ୍ ସିଓର ସେୟାର କରବ ଭିଡିଓ ବାବଦରେ। ଆଉ ଗୁଟେ ଭିଡିଓରେ ଆଉଥରେ ଦେଖା ହେମା। ଧନ୍ୟବାଦ।